मौसम रे बाबा। Hello guys. इतना ठंड हो रहा है। ସକାଲ ସକାଲ ଆମେ ଗୁଟେ ନୂଆ ଭ୍ଲଗ୍ ବନଉଛୁ। ଓଡ଼ିଆଟା ନାଇଁ, ହିନ୍ଦୀରେ କୁହ ରେ ପୁରା ଏଟା। ଦେଖ, ଇଟା ମୋର୍ କାକା ଆର୍ ଇ ଘରଠାନୁ ଏବେ ବାହାରିଛନ୍। ଏବେ ଆମେ ଯିମା ବନ୍ଧକେ। ତ ଆମର୍ ଗାଁର ବନ୍ଧ ତମକେ ଦେଖାମି। ତ ଚାଲନ୍, ଚାଲ୍ କାକା, ଯିବା ବନ୍ଧକେ। ତ ମୋର୍ କାକା ବ୍ରସ୍ ଛାଡ଼ିଛନ୍, ତ ଘରକେ ଯାଇକରି ବ୍ରସ୍ ଆଉ କାଣା ତାଙ୍କର୍ ଡବା ଗୋଟେ ନେଇକରି ଆସୁଛନ୍। ସକାଲେ କେ ବ୍ରସ୍ ଆନି ଯାଏସନ୍, ଦେଖି ପାରୁଛନ୍। ଏଇ ଡବାନେ ଗୁରସ୍ ଆନବା ମୋର୍ କାକା। ଚାଲନ୍, ତାର୍ ପରେ ଦେଖନ୍, ଇଟା ହଉଛେ ଆମର୍ ଘର୍ ପାଖେ ଗାଏ ବଲଦ୍ ସବକେ ବାନ୍ଧିଛନ୍ ସକାଲୁ। ଦେଖୁଛନ୍ ଆମର୍ ଗାଁ ପରିବେଶ୍। ମୋର୍ କାକା ଆଜି ଗୋଟେ ଡବା ଗୁରସ୍ ଆନବା। ଆମର୍ ଗାଁର୍ ପରିବେଶ୍ ଦେଖ, ଏବେ ତକ୍ ବି ଥଣ୍ଡା ନାଇଁ ଯିବାର୍ଟା, ତାର୍ କୁହୁଡ଼ି ନାଇଁ ଯିବାର୍ଟା ଦେଖି ପାରୁଛନ୍। ଗାଁର୍ ପରିବେଶ୍ କେତେ ବଢ଼ିଆ ଦେଖି ପାରୁଛନ୍, କେତେ ବଢ଼ିଆ ଗଛ୍ଟେ ଅଛେ। ଆମର୍ ଗାଁ କେନ୍ତା ଗାଁ ଦେଖ, ଚାରିଆଡ଼େ ଜଙ୍ଗଲ, ଚାରିଆଡ଼େ ଦେଖି ପାରୁଛନ୍। ପୁରା ଚାରିଆଡ଼େ ଜଙ୍ଗଲ ଅଛେ। ଆମେ ଯେନ୍ ଇ ରାସ୍ତାନେ ଯାଉଛୁଁ, ଇ ରାସ୍ତା ଯିବା ସିଧା। ଦେଖନ୍, ଆମର୍ ଗାଁ ରାସ୍ତାର୍ ଖାଲ୍ ଗୁଟେ ଦେଖନ୍, ଖାଲ୍ ଭିତରେ ପାଇପ୍ଟେ ଯାଇଛେ। ଇଟା ଯେନ୍ ବସୁଧାରଟା ଘରକେ ଘର୍ ପାଣି ଦିଆଯିବା ବୋଲିକରି ଖୁଲିଛନ୍ ଆର୍ ପାଇପ୍ ଲଗେଇଛନ୍। ଇ ରାସ୍ତାନେ ଆମେ ଯାଉଛୁଁ ଆମର୍ ବନ୍ଧକେ। ବନ୍ଧକେ ଗଲା ବେଲେ ଗୁଟେ ସିମେଲ୍ ଗଛ୍ ଆଇସି, ସବସେ ବଡ଼ ସିମେଲ୍ ଗଛ୍। ତାର୍ ସିନେରୀ, ତାର୍ ପରିବେଶ ମସ୍ତ ଆଇସି। ଦେଖୁଛନ୍, ଧାନ୍ ମାନେ ବି କାଟି ସାରଲେନ ସବୁ। ତାର୍ ପରେ ଇଆଡ଼େ ଅଛେ ଦେଖ, ଇଆଡ଼େ ଧାନ୍ ମାନେ ବି କାଟି ସାରଲେନ। ତ ଆମର୍ ଆର୍ ଦୁଇଟା ଆସୁଛନ୍, ଦେଖି ପାରୁଛନ୍ ଆମର୍ ପଛକେ। ଏ ଦେ, ଦୁଇଟା ଆସୁଛନ୍। ଏତ୍କି ବେଲେ ସଭେ ବନ୍ଧକେ ଯାଏସନ୍, ଇମାନେ ବି ବନ୍ଧକେ ଆସୁଛନ୍। ଇଟା ହଉଛେ ପ୍ରତାପ ଆର୍ ଇଆଡ଼େଟା ହଉଛେ କୃଷ୍ଣା। ଟୋପି ଯେନ୍ ପିନ୍ଧିଛେ ସେ ହଉଛେ କୃଷ୍ଣା। ଆଉ ଚାଲ ରେ। ତ ଇ ରାସ୍ତାନେ ଆମେ ଯାଉଛୁଁ। ତ ଚାଲନ୍, ଆମର୍ ଗାଁ ରାସ୍ତା ଦେଖନ୍, ଆମର୍ ରାସ୍ତା ସାଇଡ୍‌ର ଜମିନ୍ ଦେଖନ୍, ଇଟା ଧାନ୍ କାଟିଛନ୍, ନାଇଁ ଭୁଇବାଟା। ତାର୍ ପରେ ଆମେ ଗଲା ବେଲକେ, ବନ୍ଧକେ ଗଲା ବେଲେ, ଇ ରାଇଟ୍ ସାଇଡ୍‌ନେ ଗୁଟେ ରାସ୍ତା ଆଇସି। ଇ ରାସ୍ତାନେ ଗୁଟେ ଜଙ୍ଗଲ ଭିତରନେ ଗୁଟେ ଗାଁ ଅଛେ। ସେ ଗାଁର ନାଁ ହଉଛେ ଇସାରବାରୁ। ଇସାରବାରୁନେ ବି ଆମର୍ ସାଙ୍ଗଟେ ଅଛନ୍, ସନ୍ନ୍ୟାସୀ, ତମେ ଦେଖିଥିବ ଆମର୍ ଭିଡିଓନେ। ଏବେ ତକ୍ ବି କୁହୁଡ଼ି ନାଇଁ ଯିବା ତା ସାଙ୍ଗମାନେ। ଦେଖ, 8 ବାଜି ଆସଲାନ, ଫିର୍ ବି ଖରା ଟିକେ ଟିକେ ଆସି ସାରଲାନ। ତାର୍ ପରେ ଆମର୍ ଇ ରାସ୍ତାର୍ ସାଇଡ୍ ଆଡ଼େ ଗୁଟେ ଆଇସି ରାଜେଶ କିରାନା ଷ୍ଟୋର। ଇ ଦୁକାନ ହଉଛେ କାର୍ ତ ନାଇଁ ସେ, ମୋର୍ ଏକା ଦୁକାନ ଇଟା ବନେଇଛେ। ତ ସାଙ୍ଗମାନେ, ଏବେ ପହଞ୍ଚି ଯିବା ଆମର୍ ବନ୍ଧ, ଯେନ୍ ବନ୍ଧ ଫେମସ୍ ବନ୍ଧ ଆମର୍ ଗାଁ, ତ ଯାହାକେ କି ଜଲଚର୍ ବି ବୋଲସନ୍। ମାନେ ପଛକେ ଆସୁଛନ୍, ଦେଖନ୍, ଜାଗା ଜମକନେ। ଇଟା ପ୍ରତାପ, କୃଷ୍ଣା, ଏବେ କହୁଥିଲି ଏବେ, ଏଦେ ମୋର୍ କାକା। କାଣା ନଜାରା ଆସୁଛେ ହୋ, ବଢ଼ିଆ ଭ୍ୟୁଜ ଆସୁଛେ। ଦେଖୁଛନ୍, ଝାଡ଼ା ଯିବ ମାନେ ଇ ରାସ୍ତାନେ ଯିବ ଝାଡ଼ା, ହେଦେ ଯାଉଛନ୍। ଶୁଣ ନୁ। ହଉ। ତ ଆସନ୍, ତାରପରେ ରଖିଥ ନାଇଁ କି? ତାରପରେ ଆସ, ଦେଖ, ଇ ସାଇଡ୍ ନେ ଆମର୍ ବନ୍ଧ ଆସ। ମୁଇଁ ତମକେ କହୁଥିଲି ଯେନ୍ ବନ୍ଧ ଦେଖାମି ବୋଲି କରି। ତ ଦେଖ, ଆମର୍ ବନ୍ଧ ନେ କାଁ କାଣା ହେଇଛେ। ଆମର୍ ଗାଁର ବନ୍ଧ ଟିକେ ଦେଖନ୍। ବାପରେ, କି କ୍ଲିୟର ପାନି। ଆର୍ ଟିକେ ପାଖକେ କରି ଦେଖାମି ତମକେ। କଇଁ ଫୁଲ୍ ବି ଅଛେ, ଦେଖି ପାରୁଛନ୍ କଇଁ ଫୁଲ୍। ତ ଗାଇସ୍, ଆମର୍ ଗାଁର ବନ୍ଧକେ ଦେଖଲ। ତ ଗାଇସ୍, ଆମର୍ ଗାଁର ବନ୍ଧ ମୁଇଁ ତମକେ ଦେଖାଲି, କେନ୍ତା ଲାଗଲା, କାଣା ଲାଗଲା, ଦେଖନ୍ ଟିକେ କମେଣ୍ଟ ନେ ଜରୁର। ଇଟା ଗୁଟେ ଆସୁଛନ୍ ବଡ଼ ଗୁଣ୍ଡା ଗୁଟେ, ଦେଖ, ଇଟା ଗୁଟେ ଆମର୍ ଗାଁର ଗୁଣ୍ଡା ଗୁଟେ, ଇଟା ଖତରନାକ ଗୁଟେ, ଆମର୍ ଦାସେ ଗୁଣ୍ଡା ଗୁଟେ। ତ କମେଣ୍ଟ ମାଧ୍ୟମ ନେ ଜଣାବେ ଆମର୍ ଗାଁର ବନ୍ଧ କେନ୍ତା ଲାଗଲା, କାଣା ଲାଗଲା, ଆଉ ଆମର୍ ଗାଁର ପରିବେଶ କେନ୍ତା ଥିଲା, ରାସ୍ତା କେନ୍ତା ଥିଲା, ଆମର୍ ଗାଁ ଜମି ବାଡ଼ି ଧାନ ମାନେ କାଟିଥିଲେ କେନ୍ତା ଲାଗଲା, ସେ ଗଛ ମାନେ କେନ୍ତା ମସ୍ତ ଲାଗଲା, ତ କମେଣ୍ଟ ନେ ନିଶ୍ଚୟ ଜଣାବେ। ଆଉ ଇ ଛୋଟିଆ ବ୍ଲଗ୍ ବନଉକେ ଟିକେ ସପୋର୍ଟ କରବେ। ମୁଇଁ ହଉଛେ କଳାହାଣ୍ଡିଆ ରାଜେଶ ରକ୍ସ। ତ ଧନ୍ୟବାଦ ଗାଇଜ୍, ନେକ୍ସଟ ଭିଡ଼ିଓ ନେ ଭେଟମା।